ହଁ, ମୁଇଁ ସୈନିକ ବନମି। ଇଟା ମୋର୍ ଛୋଟ ବେଲର୍ ସପନା ଏ। ଯେତେବେଲେ ମୁଇଁ 4-5 କ୍ଲାସ୍ ପଢୁଥିନି, ସେତେବେଲେ ଆମର୍ କ୍ଲାସ୍ ଟିଚର ସମକୁ ଉଠେଇ କରି କହୁଥିଲେ, "ତୁଇ କାଣା ବନବୁ, ତୁଇ କାଣା ବନବୁ?" କିଏ କହୁଥିଲା ଡକ୍ଟର ତ କିଏ କହୁଥିଲା ଇଞ୍ଜିନିୟର ବନମି। ଲେକିନ୍ ମୁଇଁ କହୁଥିନି ସୈନିକ ବନମି। ସୈନିକ ବନବାର ସପନା ମୋର୍ ରକ୍ତେ ରକ୍ତେ ଭେଦି ଯାଇଛେ। ଏଜନୁ ବାହାନା ବନାବାରଟା ବନ୍ଦ। କାମ ଘର, ବିହା ଘର, ଯାତ୍ରା ଦେଖା, ଗୋଡ଼ ଦୁଖା, ମୁଡ ଦୁଖା, ସବୁ ବନ୍ଦ। ଖାଲି ମେହନତ। ସପନ ମୁଇଁ ଦେଖିଛେ ବେଲେ ପୁରା ବି ମତେ ହିଁ କରବାକେ ପଡ଼ବା। ଏଜନୁ ମୁଇଁ ଚାର୍ ଥର ଗାଧବାରଟା ଷ୍ଟାର୍ଟ କରିଦେମି। ଦୁଇ ଥର ଗହଦରେ ଗାଧମି, ଦୁଇ ଥର ପେନ୍‌ରେ ଗାଧମି। ପାଠ ସେତେବେଲେ ତକ୍ ପଢ଼ମି, ଜବ ତକ୍ ଏକ୍ଜାମରେ ମୁଇଁ ଟପ୍ ନି କରି ପକାମି। ଖେଲ୍ ପଡ଼ିଆ ସେତେବେଲେ ତକ୍ ଯିମି, ଜବ ତକ୍ ମୁଇଁ ଫିଜିକାଲ ମେଡିକାଲରେ ସିଲେକ୍ଟ ନି ହେଇଯିମି। ଖରା ହଉ କି ବର୍ଷା ହଉ କି ଥଣ୍ଡା ହଉ, ଲେକିନ୍ ମୁଇଁ ମେହନତ କରୁଥିମି। କରମ୍ କରବାରଟା ମୋର୍ ଧରମ୍ ଏ, ଫଲ୍ ଦେବାରଟା ଭଗବାନର କାମ ଏ। ଯେତେବେଲେ ମୁଇଁ ସୈନିକ ବନମି, ଟ୍ରେନିଂ ଇମାନଦାରୀରେ କରମି। ଯେତେବେଲେ ମୁଇଁ ବର୍ଦ୍ଦି ପିନ୍ଧମି, ହାତେ ବନ୍ଧୁକ ଧରମି, ସେତେବେଲେ ମୁଇଁ ଶେର୍ ପାଲଟି ଯିମି। ଯେତେବେଲେ ମୁଇଁ ଲଢ଼େଇ କରି ଯିମି, ଦୁଶମନ ମାନଙ୍କର ଛାତିରେ ଗୁଲିର ବର୍ଷା କରିଦେମି। ଯଦି ମୁଇଁ ଲଢ଼ି ଲଢ଼ି ମରିଗଲେ ବି ମୋର୍ ମୁହଁନୁ ଭାରତ ମାତା କି ଜୟ ବାହାରିବା। ମୁଇଁ ଇ ଦୁନିଆରେ ରହେ କି ନି ରହେ, ମତେ ଫରକ ନି ପଡ଼େ। କେଁ କରି କହେଲେ ଇ ଦେଶରେ ମୋର୍ ନାଁ କରବାର୍ ଲାଗି ମୁଇଁ ନି ଆସେ, ଉଲ୍ଟା ଇ ଦୁନିଆରେ ମୋର୍ ଦେଶର ନାଁ କରବାର୍ ଲାଗି ଆସିଛେ। ଆଜ୍ ମୁଇଁ ୱେଷ୍ଟର୍ଣ୍ଣ ମୋଟିଭେସନ ମଞ୍ଚରେ ଇ ସବୁ କଥା କହିକରି ନିଜକେ ବହୁତ ପ୍ରାଉଡ ଫିଲ୍ କରୁଛେ। ଆକ୍ଚୁଆଲିରେ ହିଁ ଇ ଦେଶର ଅସଲି ହିରୋ ହଉଛନ୍ ଆର୍ମି, ଇଣ୍ଡିଆନ ଆର୍ମି। ଆଉ ସବୁ ସୈନିକ ମାନକୁ ଆଜକେ ମୁଇଁ ସାଲ୍ୟୁଟ ମାରୁଛେ। ଜୟ ହିନ୍ଦ, ବନ୍ଦେ ମାତରମ୍।